ଆରାମସେ ଭିଡିଓ ଗୋଟେ ବନେଇ ଦେଇଥିଲେ। କଣ୍ଟେଣ୍ଟ। ଏମିତି କରିଦେ, ଏମିତି କରିଦେ, ଏମିତି କର, ଏମିତି କରିଦେ। ବଡ଼ ବଡ଼ ସେଠ୍ ମାନେ ପରିଛନ୍ ଇଟାକେ, କିଛି କାମ ଧନ୍ଦା ବି ନାଇଁ କରବାର୍। ବଡ଼ ବଡ଼ ସେଠ୍। ଆମେ ଆକାଉଣ୍ଟାଣ୍ଟ। ଆମେ ଆକାଉଣ୍ଟାଣ୍ଟ। ଜୟ ଜଗନ୍ନାଥ, ଜୟ ଶ୍ରୀ ଗଣେଶ। ତ ଫାଇନାଲି ଗାଇସ୍, ବ୍ଲଗ ବନାଇଲି, ଆମର କିଛି କାମ ଧନ୍ଦା ଗଣେଶ ପୂଜା ଚାଲିଥିଲା, ତ ବିସର୍ଜନ ହେବା ଆଏଜ୍। ତ ଦେଖି ପାରୁଥିବେ। ଏ, ମୁଁ କାଇଁ ନାଚବା ଗୀତ କେନ୍ତା ଭାବନେ ହେବା, ଟ୍ରାକ୍ଟର ନେ ମୋର ପାର୍ଟି ଭାଇରାଲ ଟିକେ କର। ତ କିଶୋର ଭାଇ ଗୋଟେ ଅଛେ, ସେ ଗୋଟେ ବହୁତ ବଡ଼ ହ୍ୟାକର ହେ। ହେଲା ଗୋଟେ। ତ ପଇସା କେ ଦେଖନୁ, ନେବା କେ କରିଛେ, ଦେଖ, ଏ ପଇସା କେ ନେବା କେ କରିଛେ। ଟ୍ରାକ୍ଟର ବି ତିଆର ହେଇଗଲା ନା ଗଣେଶ ଭଗବାନ କେ, ଆରୁ ନାଚବା ଲୋକ ବି ତିଆର ହେଇଗଲା ନା, ଚଷମା ଦେଖୁଛ କି, ନାଚବା ଲୋକ ବି ସବୁ ତିଆର ହେଇଗଲେ ନା। ଆରୁ ବ୍ଲଗର ମାନେ ବି ଭିତରେ ଅଛନ୍ କେତେଟା ବ୍ଲଗର। ତ ଟୁନା ଭଞ୍ଜା ପଇସା ଚୋରବା ଲାଗି ବୁଦ୍ଧି କରିଛେ, ଦେଖୁଛ କି ନି, ପଇସା 20 ଟଙ୍କାଟେ ଲଟକା ହେଇଛେ ଯେ। ତ ଦେଖବ, ନାଚବା ଲୋକ ମାନେ ସବୁ ଢୁକି ଗଲେ ନାଇଁ ବାକି। କେମନଟା ଲେଖା ହେଇଛି ନା, ସୁମନ କେ ମିଲବା ନା। ଏ, ଆନି ଯା, ଭିତର କେ ଯା, ଏଇ ଲଗା। 200 ଅଛି ନା, 200। ତ ଗାଇସ୍, ଆମର ବେଲେ ବିସର୍ଜନ ଷ୍ଟାର୍ଟ ହେଇଗଲା ନା। ପିଣ୍ଟୁ ଭାଇ, ଆକାଶ ଭାଇ, ରାଜୁ ଭାଇ ସବୁ ଅଛନ୍, ଦେଖି ଦେଖି ଡନ୍। ଡନ୍ ସାଜିଛେ ପୁରା। ଆମର କୁର୍ତ୍ତା ଫୁର୍ତ୍ତା ହେଇଗଲା ଷ୍ଟାର୍ଟ, ଆରୁ କୁର୍ତ୍ତା ମୁଇଁ ବି ପିନ୍ଧିଛେ, ସବୁ ଆମର କମିଟି ପାର୍ଟି ପିନ୍ଧିଛୁଁ। ପୁରା ଧୁମଧୁମା କରି ନାଚମୁ ନା ଗାଇସ୍, ପୁରା ଲୋକ ମାନେ ଦେଖିକରି ଫିଦା ହେଇଯିବେ। ଦାଦା ଆମର ଭାଟୋ ସବୁ ଅଛନ୍ ଇଲେକେ, ଆରୁ ପୁରା କୁର୍ତ୍ତା ଫୁର୍ତ୍ତା ପିନ୍ଧି କରି ପୁରା ନାଚବା ଲାଗି ପୁରା ତିଆର ହେଇଗଲାଣି। ଦେଖିଛ କି ନେତା ମାନେ, ବଡ଼ ବଡ଼ ନେତା ମାନେ, ମୋହନ ଚରଣ ତାର ଟିକେ ଟିକେ ପଛେ ଦେବି ନା ନୂଆ। ଫାଇନାଲି ତ ଗାଇସ୍, ଡ୍ୟାନ୍ସ କରି କରି ବେଶୀ ଦୂର ଆସ୍ଲୁ ନା, ଗିରଧାରୀ ଘର ପାଖକେ ଆସି ପହଞ୍ଚି ଗଲୁ। ତ ଲୋକମାନେ କଥାବାର୍ତ୍ତା ହଉଛନ୍। ମାମୁଁ ପଛଆଡ଼େ ଅଛେ, ଗଣେଶ କେ ଟିକେ ଧ୍ୟାନ ଦଉଛନ୍। ମାମୁଁ ଟିକେ ଧ୍ୟାନ ଦଉଛନ୍ ପଛଆଡ଼େ ଥି କରି। ବାବୁ ବି ବ୍ଲଗ ବନଛେ। ଗୋଟେ ନି ନାଚବାର୍, ଆମେ ନାଚୁଥିଲୁ, ହାରିଗଲୁ ଯେ ଭାଗି ଆସିଲେ ନାକେ। ହଁ, ଯାଉଛ ଯିବା ନା ଯିବା। ଠିକ୍ ଅଛେ, ମୁଇଁ ରଖୁଛେ, ଭିଡିଓ ସୁଟିଂ କରୁଛେ। ଗଣପତି ବାପ୍ପା ମୋରିଆ! आराम से कहा, आराम से। ନଡ଼ିଆ, ନଡ଼ିଆ।